ତ ଗାଇସ୍, ଗୁଟେ କଥା ହେଲା ଶୁନ, ଇ ଭିଡିଓରେ ଯାର ବି କମେଣ୍ଟ ସବକନୁ ଭଲ୍ ଲାଗଲା, ତାକେ ବେଶୀ ନାଇଁ ହେଲେ 100 ଟଙ୍କାଟେ ଫୋନ୍ ପେ କରିଦମୁ। କମେଣ୍ଟ ଦ୍ୱାରା ଏକା ତୁମର ଫୋନ୍ ପେ ନମ୍ବର ନିଆଯିବା ଆଉ 100 ଟଙ୍କା ଫୋନ୍ ପେ କରିଦିଆଯିବା, ଠିକ୍ ଅଛି? ତ ଡୁ କମେଣ୍ଟ, ଡୁ ସବସ୍କ୍ରାଇବ, सब ठोक दो। ସବସ୍କ୍ରାଇବ କର। ସବସ୍କ୍ରାଇବ ବି କରି ଦୋ। यही नहीं, अभी और सुनिए। ପକୋଡ଼ା ପଡଲା ଏବେ। ଫୋକସ୍ ଟିକେ କର, ପାଖେ ଟିକେ ଆନ। ତ ପହଲା ପକୋଡ଼ା ଷ୍ଟାର୍ଟ। ଥଣ୍ଡା ହେଇଗଲାନ। ଥଣ୍ଡା ହେଇଗଲା ବି ଚଲବା। ଆଜିର ଭ୍ଲଗ୍ ହେଲା ଚିକେନ୍ ପକୋଡ଼ା ଭ୍ଲଗ୍ ହେଲା। ଚିକେନ୍ ପକୋଡ଼ା ଆମେ କେନ୍ତାରେ ବନାମା ଚିକେନ୍ ପକୋଡ଼ା ହେଲା। ଏଟା ଦେଖୁଥିବ ହାତ, ଚିକେନ୍ ପକୋଡ଼ା ଏଟା ସାନିଛେ। ଚିକେନ୍ ପକୋଡ଼ା, ଚିକେନ୍। एहे, रहा नहीं जाता, तड़प ही ऐसी है ना। नहीं, नहीं, it's okay, it's okay, it's okay. ଖାଇବାକେ ଯେ ନାଇଁ ମିଲେ, ବାକି ଟିକେ ଫିଲ୍ କରି ପାରବ। କଣ୍ଟ୍ରୋଲ। ଭାଇ। ଫାର୍ଷ୍ଟ କଥା ଇ ବାବୁକେ ଦେଖ। ଦେବାଶିଷ ଇ ବାବୁ ନା। ନାଇଁ, ମୋର୍ ନାଁ ଇନଷ୍ଟାଗ୍ରାମ। ୱାଓ, ଭେରି ଡେଞ୍ଜରସ୍। ପ୍ଲାନ୍ କଲୁ ଗୁଟେ ବ୍ୟାଚଲର ପାର୍ଟି କରବା କିଛି। ନର୍ମାଲି ଖାଲି ଆମେ ଗୁଟେ ଚିକେନ୍ ପାର୍ଟି କରମା। ଆମର୍ ଭିଡିଓରେ ରୁହ ପୁରା, କେନ୍ତା କରି ଆମେ ଚିକେନ୍ ବନାମା, କାଣା କାଣା ଆଇଟମ୍ ଅଛେ ବନାମା, ସେଟା ସବୁ କହେମା। ଏଟା ହେଲା ଆମର୍ ବିଶ୍ୱ ଭାଇ। ଭାଇ, ତମର୍ ଗାଁ ନା ମାରଗୁଲି। ତମର୍ ଗାଁ ନା ମାରଗୁଲି। ଗାଁ ନା ମାରଗୁଲି। ତ ଚାଲ ଭିଡିଓରେ ରୁହ, ଭିଡିଓ ମଜା ଏକା ଲାଗବା, ଶାନଦାର। ପକୋଡ଼ାର ରେସିପି ଚାଲୁଛେ। ଇନେ ଆମେ ଦେଲୁ RR powder, ହଳଦୀ ଗୁଣ୍ଡ, ନମକ ଗୁଣ୍ଡ, ଆର୍ କାଣା ହୋ? ନମକ ଗୁଣ୍ଡ ନାଇଁ ତ ନମକ ପାଉଡର, ମିର୍ଚା ପାଉଡର। ଇଟାକେ ବି ଚିକେନ୍‌କେ ଛୋଟ ଛୋଟ କରି କାଟିଦେଲୁ, ବଡ଼ ଥିଲା, ବଡ଼ ସାଇଜ୍ ଥିଲା। ଏଟାକେ ଡାଲମା। ବିଶ୍ୱ ଭାଇ ଆମର ପିଆଜ ଛିଲି ସାରିଲା ନା, ଟିକେ ପିଆଜ ଆଡ଼େ ଟିକେ ଦର୍ଶନ ଦେଇଦିଅ। ଇଟା ଆମର ଆଖର ପାଖର ଗେଟଅପ୍ ଟିକେ ଦେଖେଇ ଦିଅ। ଇଟା ଆମର ଗେଟଅପ୍ ନାଇଁ ସେ, ବ୍ୟାସ୍। ହେଲା, ଏବେ ଇଟାକେ ଆମେ ଟିକେ ଗୁଲାମା ନା ପକାମା ଏଇନା। ଦେଖୁଛୁ, ପହିଲା ଗୁଟେ ପକେଇ କରି ଦେଖୁ କେନ୍ତା ହଉଛେ। ଦେବାଶିଷର ମୁଡ଼େ ଚୁପି କରି ପକାଲେ ବି ହବା ଯେ, ଛାଡ଼। ଏଟା ଆମର ହେଇଗଲା। ଏଟା ଟିକେ ମ୍ୟାରିନେଟ୍ କର୍ମା, ଏକେ ଟିକେ ଢାପି କରି ରଖିଦେମା। ଆମେ ମସଲା ଟିକେ ଭାଜମା। ଗ୍ୟାସ୍ ଅନ୍ ହେଇଗଲା। ମସଲା ଟିକେ ଭାଜଲେ ଏକା ଭଲ୍ ଲାଗ୍ବା। ଫ୍ରାଏ କରବା। ଫ୍ରାଏ କଲା ପରେ ଟିକେ ଇନର୍ ଟିକେ ଫ୍ଲେଭର ଆଏବା, ସ୍ମେଲ୍ ଆଏବା। ସେ ଟାଇମ୍‌ରେ ଫ୍ରାଏ ହେଇ ସାରଲା ପରେ ଆମେ ଏଟାକେ ଗ୍ରାଇଣ୍ଡିଙ୍ଗ କର୍ମା। ଅଦା କଟିଂ ହେଲା ନା, ରସୁନ ହେଲା ନା, ଖାଲି ମସଲା ଏଟା ହେଇଗଲା ପରେ ଆମେ ଆରାମସେ ଗ୍ରାଇଣ୍ଡ। ସେ ମସଲା ବି ଆମର ହେଇଗଲା ନା ଗ୍ରାଇଣ୍ଡିଙ୍ଗ। ମସଲା ଟିକେ ଆମେ ପକେଇଦେମା ପକୋଡ଼ାର କାଜି। ଆମର ପକୋଡ଼ା ପଡଲା ଏବେ। ଟିକେ ଫୋକସ୍ ଟିକେ କର, ପାଖେ ଟିକେ ଆନ। ତେଲ୍ ଟିକେ ଦେମା, ନାହେଲେ କମିଯିବା। ଆମର ସାଙ୍ଗେ ଅଛନ୍ ଆମର ବିଶ୍ୱ ଭାଇ। ବିଶ୍ୱ ଭାଇ ହେଲା ଆମର ମେନ୍ କିରଦାର। ଆର୍ ଯେନ୍ ମୋବାଇଲ ନାଇଁ ଧରୁଛେ କେଁ ସେଟା, ଯେନ୍ ଆମର ସୁଟ୍ କରୁଛେ, ପୁରା ପକ୍କା ଚୋର୍ ଗୁଟେ। ଛାନବାର ଆଗରୁ ପହିଲା ପାପଡ଼ଟେ ଛାନଲୁ। ଭୁକା, ଭୁକା, ଭୁକା ଗାଇସ୍, ଇଟା ଭୁକା ସିନେମାରେ ଥିବାର କଥା, କେନ୍ଦାର ପଲେଇ ଆଇଲେ ଯେ କିଏ ଜାନେ। ଗୁଟେ ଜିନିଷ ତ ଦେଖ, କହୁଛେଁ, ଅଟକ ଟିକେ କହେମି, ଲାଇନ୍‌ରେ ଥ। ନାଇଁ ଗାଇସ୍, ଲାଇନ୍‌ରେ ଥ ବୋଲିକରି ମୋର୍ ପାପଡ଼ ବି ଖାଇଦେବା। That's all. मुंह में आते आते चला गया। गाइस, ये क्या हुआ? इन्होंने बोला था ना भूखा। एक्चुअली गाइस, ମୁଇଁ କହିଥିଲି ଭୁକା ସିନେମାରେ ଇ ଲୋକ୍ ଥିବାର କଥା, କେନ୍ତା ଭାଗି ଆଇଲା ଯେ କିଏ ଜାନେ। Focus on pakora. ଆମେ ଚିକେନ୍ ପକୋଡ଼ାର କାଜି ଚଟନି ଟିକେ ବାଟା ଯାଉଛେ। ଦେଖ, ଇନେ ଅଛେ ଆମର ପିଆଜ ଅଛେ, ତାପରେ ରସୁନ ଅଛେ, ଅଦା ନାଇଁ ଥାଇ ସରିଗଲା। ଅଦା ଅଛେ। ଅଦା ବି ଅଛେ, ଅଛେ, ଅଛେ ପରେ। ତାପରେ ମରିଚ, ରସୁନ ଗ୍ରାଇଣ୍ଡର ହେଲା। ଏବେ ଟିକେ ବାଟବେ ଏଇଟା ଆମର କିଏ? ଦେବାଶିଷ ବାବୁ। ଚାଲିଛେ ପ୍ରୋସେସିଂ ଚିକେନ୍ ପକୋଡ଼ାର। ଦେଖ, ଥରେ ଏଇଟା ବାହାରି ସାରିଲାନ, ହେଲା। ଏଟାକେ ଆଉ ଟିକେ ପ୍ରେସ୍ କରି କରି ଆମେ ଫେର୍ ଥରେ ବାହାର କର୍ମା। ଦେବାଶିଷ ସ୍ପେଶାଲ ଗାଇସ୍, ପକୋଡ଼ା ଲାଗି ଚଟନି। ଚଟନିଟା ମୁଇଁ ବନେଇଛେ, ବାକି ନା ସେମାନେ ନଉଛନ୍, ହେଲା। ଲୋକ୍ ଦେଖି ସାରଲେ ନ, ହେ ନା କିଏ ଥିଲା। ଏବେ ଆମର ତେଲ ଗରମ ହେଲା ନା, ମରିଚ ପକାଲା ଆମେ। ଟିକେ ମରିଚ ପକାଲା ବେଲେ ଟିକେ ଖସରି ଦେଇଥିବ। ଯେନ୍ତା କି ମାନେ ଖସରି ଦେଲେ। ତେଜପତ୍ର କାଇଁ ଗଲା ବୋ? ତିନିଟା ଥିଲା ଯେ। ଏଠି ଅଛି। ଏଠି ଅଛି। କେନ୍ ପାଖେ? ଏଇଠି ରଖ। ତାପରେ ତେଜପତ୍ର ପଡଲା ଆମର। हाँ? उसके बाद प्याज जाएगा। उड़िया हिंदी, उड़िया हिंदी, ତେଲୁଗୁ କେବେ କହବା ବୋଲଛେ? ତେଲୁଗୁ ନାଇଁ ଆସେ ବୋ। ଇଂଲିଶ? ଆମର ବିଶ୍ୱ ଭାଇ ଟିକେ ହେଲ୍ପ କରବାର୍ ଲାଗି ପଲେଇ ଆସଲେ। ଆଉ କ୍ୟାମେରାମ୍ୟାନ୍ ତ ନା କେ ଜାନିଛ, ତାର କିଛି ଅହମିୟତ ନାଇଁ କି ବଜୁଦ ନାଇଁ। ବିହାଇଣ୍ଡ, ତମର ସକ୍ସେସଫୁଲର ବିହାଇଣ୍ଡରେ କିଏ ଅଛେ ଜାନିଛ ତ? ମୁଇଁ। Oh my God! ବୋଇଲେ ଯେହେତୁ ସୁଟିଂ କରୁଛେ ନା ଭାଇ, କ୍ୟାମେରାମ୍ୟାନ୍‌କେ ତମେ ଡିସପଏଣ୍ଟ କରୁଛ। ଛି, ରିଲ୍ସ ନାଇଁ ଦେଖବାର୍ କେ, କ୍ୟାମେରାମ୍ୟାନ୍ ମନକେ କେନ୍ତା ପୁରା ରେସ୍ପେକ୍ଟ ଦିଆଯାଏସି। ଦେମା, ଦେମା। ଏବେ ଆମର ଦେବାଶିଷ ବାବୁ ଟିକେ ଘାଟା ଘୁଟି ଟିକେ କରୁଛନ୍, ହେଲା? ଦେବାଶିଷ ଭାଇ ବୋଲଛନ୍। ଦେଖ। ଦେଖ ଗାଇସ୍, କେତେ କେତେ କେତେ। ଏଇଟା ତ ଆମର ସେଲ୍ଫି ଷ୍ଟିକ୍ ନାଇଁ ନେ, ବାକି ଟିକେ ଦେଖୁଛୁ ଏଇଟା। ଦେଖ, ଆମେ ଟ୍ରାଇପଡ୍‌ରେ ସୁଟ୍ କରୁଛୁ, ବୁଝିଲ? ମୁଇଁ ଦିଶୁଥିମି କି ନି ଯେ ମୁଇଁ ନିଜେ ନି ଜାନି, ବାକି ବି ଚାଲିଛେ। ଗାଇସ୍ ମାନେ, ତେଲ୍ ଖୁବ୍ କମ୍ ଡାଲିଛନ୍ ଗାଇସ୍, ବହୁତ କମ୍ ଡାଲିଛନ୍। ନାଇଁ ନାଇଁ, ତେଲ୍ ଯେତ୍କି ଦେବାର କଥା ହେତ୍କି ଦିଆଯାଇଛେ। ଯଦି ପରେ ଟିକେ ଫିଲ୍ ହବା, ଆଉ ଟିକେ ଦେଇଦମା। अभी प्याज हो गया है, ପିଆଜ ହେଇଗଲା ନା, ତାପରେ ମସଲା ଆମର ପଡୁଛେ। ଗୁଟେ ଜିନିଷ ଡାଉଟ୍ ଲାଗୁଛେ, ଆମର ଚିକେନ୍ ଇନେ ଧରାବା କି ନି ଯେ, ବିକଜ୍ ଆମର ପାଖେ ଏଡ଼େଟା ଏକା ଥିଲା, ଆର୍ ନାଇଁ ଥାଇ ନା। ଟିକେ ଡାଉଟ୍ ଲାଗୁଛେ, ଧରାଲା ବୋଇଲେ ତ ଭଲ୍ କଥା, ନାଇଁ ଧରାଲେ ଆଡ଼ଜଷ୍ଟ କର୍ମା। ଇ ମଣିଷର ଲାଗି ତେଲ୍ ବହୁତ କମ୍ ଡଲା ଯାଇଛେ, ଲେକିନ୍ ସେଟା ନା ତେଲ୍ ହିଁ ନାଇଁ ନ, କାଁ ହିସାବେ ଡାଲଲା ଲୋକ୍ ଯେ କେ ଜାନେ। ତେଲ୍ ଡାଲା ଯାଇଛେ କି ନି, ବିଶ୍ୱ ଟିକେ ଫୋକସ୍ କରାର କହ। ଡଲା ହେଇଛେ। ହଁ। ବାକି କାଇ ଯେ? तेल कहाँ है? ତେଲ୍ ଧରା ରେ, ଇ ତେଲ୍ ଧରା ପୁଣେ ପିଏ ଦେ ବାବୁ କେ। पहले इस्तेमाल करो, फिर विश्वास करो। ଦେଖ ଗାଇସ୍, କେତେ ଗୁଲଗୁଲା ହିସାବରେ ଗାଇସ୍ କେନ୍ତା ରାନ୍ଧୁଛନ୍ ଦେଖ। ବନାବାକେ ପଡୁଛେ, କାଏଁଥିର୍ କାଜେ ବୋଇଲେ ବନାଲେ ତ ଖାଏମା। ୟା, ପଏଣ୍ଟ ହେ। ବନାଲେ କେନ୍ତା ଖାଏମା? ଏଟା ଆଉ ଗୁଟେ ଗାଇସ୍ ଦେଖିଗଲେ ନ ହେଲାନ କି ନି ଖାଇବାର୍ ଲାଗି। ବିଶ୍ୱ ଭାଇ ଯାଲେ ଟିକେ ହେଲ୍ପ। तेरी दादागिरी निकाल दूंगा मैं। ବଡି। ଏ ମସଲା ହେଇଗଲା ନା, ଏବେ ହଳଦୀ ପକାମା। ହେବା କେ ଭାଇ? ହେବା, ହେବା। ଦେଖି। ହଳଦୀ ପରେ ପକାମା କାଣା? ମିର୍ଚା ଗୁଣ୍ଡ, ମରିଚ। ମରିଚ ନାଇଁ, ମିର୍ଚା। Chilli powder. Chilli powder. ଗୋଟେ ଚାମଚ। ମରିଚ ଗୁଣ୍ଡ କେତେ ଦେବେ? ହଁ, ହଁ। ମିର୍ଚା ତ ନାଇଁ। ये अच्छा नहीं हो रहा है मेरे साथ। ଆମର କାଇଁ ଗଲା, ଆମର ପାପଡ଼ ଛାଣଲାଟା କାଇଁ ଗଲା? ଭିତରେ ରଖିଦେଇଥିଲୁ, ପାପଡ଼ ଛାଣି ସାରିଲୁନୁ। ଚିକେନ୍ ପଡ଼ି ସାରିଲା ନେ, ଏବେ ଚିକେନ୍‌କେ ଘାଟା ଯାଉଛି। କେନ୍ତା ଲାଗୁଛେ? ଚିକେନ୍‌ର ସ୍ମେଲ୍ ବଢ଼ିଆ ହେଲାନେ, ବାକି ବୋଇଲେ ଆର୍ ଟିକେ ଭଲ୍ ଆଏବା ବୋଲନୁ। ବସିଛେ ଆମର ଚିକେନ୍‌ଟା, ଆରୁ ଆମର ଦେବାଶିଷ ବାବୁ ବି ଆସୁଛନ୍, ବସିଛନ୍। ଆସନ ଗ୍ରହଣ କରନ୍ତୁ। ଆସନ ଗ୍ରହଣ କଲେ। କିଛି ପଞ୍ଚାୟତ ବସିଛେ ଯେ କାଣା କିଛି ମୋଟିଭ୍ ଅଛେ କେଁ? ଗାଇସ୍, ମତେ ତ ଯାହା ଲାଗୁଛେ ହେତ୍କି ଭଲ୍ ନାଇଁ ଲାଗେ, କାଁ ଲାଗି ମାନେ ତେଲ୍ ନାଇଁ ଦେଇଛେ। ନାଇଁ, ନାଇଁ, ତେଲ୍ ଦିଆ ଯାଇଛେ। ନାଇଁ, ନାଇଁ, ନାଇଁ ଦେଇଛେ। ଦିଆ ହେଇଛେ। ନାଇଁ। ଦିଆ ଯାଇଛେ। ଦିଆ ଯାଇଛେ। ବହୁତ ଜାଗା ହେ। ଦିଆ ଯାଇଛେ। ଛାଡ଼ି ମାର ଗୁଲି, ଖାଲି ଗୁଟେ କଥା କୁହ। ଆମର ଭିଡିଓ ତ ବେଶୀ ନାଇଁ ଯେ, 100 କି 150 ଭ୍ୟୁ ଯିବା। 100-150 ଭ୍ୟୁରୁ ଯେତେ ଲୋକ୍ ଦେଖୁଛ, ତମକେ ଯଦି ଭଲ୍ ଲାଗଲା ବେଲେ କୁହ, ଆମେ ନେକ୍ସଟ ଟାଇମ୍ ବି ଏନ୍ତା ସବୁ ସଣ୍ଡେ କେ ସଣ୍ଡେ ଗୁଟେ ଚିକେନ୍ ଭ୍ଲଗ୍ ବନାମା। ଚିକେନ୍ ଭ୍ଲଗ୍ ଜାଣା ବି ବନାମା। ବହୁତ ବହୁତ ପଇସା ଅଛେ ଗାଇସ୍। ବାକି ସଣ୍ଡେ ଇଟା ନାଇଁ ସେ। मैं गरीब हूँ। ଆଜି ମଙ୍ଗଳବାର ଦିନ। ଇ ଆଜ୍ଞା କାଲି ସରକାନ୍ତି କରିଥିଲେ। ସରକ୍ରାନ୍ତି। କାଲି ସରକାନ୍ତିର ପ୍ରସାଦ ମୁଇଁ ଦେଇଛେଁ ଗାଇସ୍, ଦୁଇ ଲୋକ୍। ସବ କରାଇବି, କାଣା? ସବ, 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 ସବ। ସବ କରାଇବି। କା କରାଇବ୍, କା କରାଇବ୍? ସବ କରାଇବି, କରବ। କରବ। କରବ, କରବ ଗାଇସ୍। ନାଇଁ ହେଲେ ଭଲ୍ ନାଇଁ ଲାଗେ। ଗାଇସ୍, କାଣା ଗୁଟେ ଭାବିଛୁ ଆମେ, ଯଦି ଆମର ଭିଡିଓକେ କେତେ କାଣା ଲାଇକ୍ କଲେ ଗିଭ୍ କିଛି ରଖମା। ଏ ରଖମା ଏନ୍ତା ଲାଗୁଛେ। ଯେନ୍ କିଛି ଗୁଟେ ପ୍ଲାନ୍ କର ନା ହେଟା। ଗୁଟେ ୱିନର ଟେ ଗୁଟେ। ୱିନର କେନ୍ତାରେ ବାଛମା ସେଟା ଗୁଟେ କୁହ। ବାଛବା। ଯାର ସବସେ ଭଲ୍ କମେଣ୍ଟ ଥିବା। ଯାର କମେଣ୍ଟ ସବକନୁ ଭଲ୍ ଥିବା। ତ ତାକେ କେତେ ଟଙ୍କା? 100 ଟଙ୍କା ପ୍ରାଇଜ୍ କର୍ମା, ଫୋନ୍ ପେ କର୍ମା କି କାଁଟା କର୍ମା? 100 ଟଙ୍କା। 100 ଟଙ୍କା ପ୍ରାଇଜ୍ କର୍ମା। ହେଁ? ତ ଗାଇସ୍, ଗୁଟେ କଥା ହେଲା ଶୁନ, ଇ ଭିଡିଓରେ ଯଦି ଯାର ବି କମେଣ୍ଟ ସବକନୁ ଭଲ୍ ଲାଗଲା, ତାକେ ବେଶୀ ନାଇଁ ଆମେ 100 ଟଙ୍କାଟେ ଫୋନ୍ ପେ କରିଦମୁ। କମେଣ୍ଟ ଦ୍ୱାରା ଏକା ତୁମର ଫୋନ୍ ପେ ନମ୍ବର ନିଆଯିବା ଆଉ 100 ଟଙ୍କା ଫୋନ୍ ପେ କରିଦିଆଯିବା, ଠିକ୍ ଅଛି? ତ ଡୁ କମେଣ୍ଟ, ଡୁ ସବସ୍କ୍ରାଇବ, सब ठोक दो। ସବକ୍ରାଇବ କର। सब्सक्राइब भी कर दो, जो करना है वो कर दो। ନାଇଁ ହେଲେ ଲଟକି ଯିବା। ନାଇଁ ହେଲେ ଲଟକି ଯିବା। ନାଇଁ ହେଲେ ଲଟକି ଯିବା ଆମର ଚିକେନ। ଗାଇସ୍, ମଜାକ ନାଇଁ ସେ ଏଇଟା, ସତକେ ସତ 100 ଟଙ୍କା ଫୋନ୍ ପେ କରାଯିବା। ବହୁତ ପଇସା ଅଛେ ଗାଇସ୍, ବହୁତ ପଇସା ଅଛେ। ଇ ମାନକର୍। ये हमारे मालिक। मैं गरीब हूँ। ये हमारे सेकंड। मालिक है। मैं गरीब हूँ। बहुत पैसा है देवाशीष के पास। ये साहू बाबू है, ये देवाशीष भाई है। ବହୁତ ପଇସା ଅଛେ, ବହୁତ ପଇସା। ହେଟା ତ ଭିଡିଓ ମାନେ ଟିକେ ଲାଇକ୍ କରବ ବେଲେ ତ ପଇସା ଆଏବା ଏକା ନା। ଆରେ ହେ ପଇସା ଏକା ତମକେ ଦିଆଯିବା ଗାଇସ୍। ବେ, ଆମେ ଆମର ପଇସା ଆମର ହାତୁ ନେଇ ଦଉ କି ନି? ଦେଖ ଗାଇସ୍, ଚିକେନ ଟିକେ ଦେଖି ଆସ, କେତେ ବଢ଼ିଆ ଦିଶଲା ନା। ଆର୍ ଗୁଟେ ଜିନିଷ ଦେଖି ଆସ, ଇଆଡ଼େ ବି ଟିକେ, ଇଆଡ଼େ ଗୁଟେ ଜିନିଷ ଅଛି ଏବେ। ଇଆଡ଼େ ଟିକେ ଫୋକସ୍ କରା। ଉଠ ତ। କୁର୍ଚି ଟିକେ ଖସରା ନା। କୁର୍ଚି ଖସରା। ଆଉ ଗୁଟେ ଜିନିଷ ଇଆଡ଼େ ରେଡି ହେଇକରି ଅଛି ଆମର। रिवील कर दें क्या? କର। ଚିକେନ ପକୋଡ଼ା। ଆଉ ଗୁଟେ କଥା ଶୁଣ, ଟିକେ ସେଲଫିଶ ଟାଇପର କଥା ଗୁଟେ ଶୁଣ। ଆମେ ଯେ ଖାଇମୁ ଦେଶୀ ଚଉଲର ଭାତ, ଆର୍ ଇମାନେ ଖାଇବେ ବିରିୟାନୀ ଚଉଲର ଭାତ। ଭାଇ, କେନ୍ ଆଡୁ ତୋକେ ଭଲ ଲାଗୁଛି କହ ତ? ମତେ ତ ଖୁବ୍ ଭଲ ଲାଗୁଛି ଭାଇ। बहुत खराब है। କେନ୍ ଆଡୁ ଭଲ ଲାଗୁଛି? बहुत, बहुत खराब है। ତମର ଓପିନିଅନ କାଣା ଗାଇସ୍, ଟିକେ କୁହ। ଆମେ ଯଦି ଦେଶୀ ଚଉଲର ଭାତ ତ ଡେଲି ଖୁଆ ଯାଉଛେ। ଆଜି ଚିକେନ ହେଇଛେ, ମୁଇଁ କହେଲି ବିରିୟାନୀ ଚଉଲ ନ ବୋଇଲା, ନାଇଁ ବୋଇଲେ ତ ମୁଇଁ ଆନି ପକାଲି। ବିରିୟାନୀ ଚଉଲ ବୋଇଲା କେ ଆପଣ ନାଇଁ ବୋଇଲେ ଦା। ବିରିୟାନୀ ଚଉଲ ତମେ ସେ ଲମ୍ବା ଲମ୍ବାଟା କହେଲ, ସେ ବାସମତୀ କି କାଣା କହେଲ, ବାସମତୀ ମତେ ଟିକେ ଖୁବ୍ ଭଲ ଲାଗ୍ସି, ହେଥିର୍ ଲାଗି। ତ ଫ୍ରେଣ୍ଡ ମାନେ, ଇଟା ହେଲା ଆଜି ଆମର କମ୍ପ୍ଲିଟ ଖାନା ବନିଗଲା ଅଲରେଡି। ପାପଡ଼ ଆନ, ପାପଡ଼ ଗୁଟେ ସ୍କିପ୍ ହେଲା। ଇଟା ହେଲା ଆମର ଚିକେନ କରି ଇଟା। ଇଟା ହେଲା ଆମର ଚିକେନ ପକୋଡ଼ା, ଇଟା ଆମର ସଲାଡ, ଇଏ ହେ ପାପଡ଼, ପାମ୍ପଡ଼। ପାମ୍ପଡ଼, ପାମ୍ପଡ଼। ଭାତ। ମୁଇଁ ଦେଖେଇ ଦଉଛନ୍ତି ଅଭି। ଏଇଟା ହେଲା ଦେଖ ସଲାଡ। ଓ ମାଇ ଗଡ୍। ଆର୍ ଇନର କ୍ରେଡିଟ ଆମକେ ଦୁଇ ଲୋକକେ ଯାଉଛେ, ହେଥିର୍ ଲାଗି ଲାଇକ୍ ଗୁଟେ। କ୍ୟାମେରାମ୍ୟାନ ବି ନାଇଁ, କିଛି ନାଇଁ କରି। କିଛି ନାଇଁ, କିଛି ନାଇଁ। ଭାତ ବି ତାକେ ବାଢ଼ି ନାଇଁ ଆସେ ପରେ। ତ ପହଲା ପକୋଡ଼ାରୁ ଷ୍ଟାର୍ଟ। ଥଣ୍ଡା ହେଇଗଲା। ଥଣ୍ଡା ହେଇଗଲା ନି, ଚଲବା।